ହାଏ, ନମସ୍କାର, ମୁଇଁ ଶ୍ରୀରାମ ଆଉ ଆପଣମାନକେ ୱେଲକମ୍ ଜଣାଉଛେଁ ଶ୍ରୀରାମ ସୋନାଲି SS YouTube ଚ୍ୟାନେଲକେ। ତ ଆଜି ଆମର ଇ ଭିଡ଼ିଓ ବନାବା ରିଜନଟା ହଉଛେ, ଆମେ ଇଟା ଯାଉଛୁ ଏବେ ଭବାନୀପାଟଣା ରେଲୱେ ଷ୍ଟେସନକେ। ସେନୁ ଟ୍ରେନରେ ମୁଇଁ ଆଉ ମୋର୍ ୱାଇଫ ଛାଡ଼ି ଯିମୁ ମୋର୍ ନାନୀ ଆଉ ଦୁଇଟା ଭାଞ୍ଜିକେ ରାୟଗଡ଼ା। ତ ମୋର୍ ନାନୀକେ ଆଉ ଦୁଇଟା ଭାଞ୍ଜିକେ ଆସ୍ଲା ବେଲେ ମୋର୍ ଝିଉ ତାଙ୍କର କାରରେ ଛାଡ଼ି ଆସିଥିଲେ। ଆଉ ଏବେ ଗଲା ବେଲେ ନାନୀ କହେଲା କି ତୁଇ ଆଉ ମୋର୍ ବୋହୁ କିନା ଚାଲ, ମୋର୍ ଘରେ କେତେ ଦିନ ରହେବ। ତ ସେଥିର୍ ଲାଗି ମୁଇଁ ଆଉ ମୋର୍ ମିସେସ୍ କରି ନାନୀକେ ଇଟା ଟ୍ରେନରେ ଛାଡ଼ି ନେମୁ ଭବାନୀପାଟଣାରୁ ରାୟଗଡ଼ା। ତାର୍ନେ 2 ଦିନ ରହିମୁ ଆଉ ଫେର୍ ରିଟର୍ନ ହେମୁ ଘରକେ। ତ ମୋର୍ ବାପା ଆଉ ମା ଆମକେ ଛାଡ଼ି ଯାଉଛନ୍ ଷ୍ଟେସନକେ, ଆମକେ ଷ୍ଟେସନରେ ଛାଡ଼ବେ ଆଉ ସେମାନେ କାରରେ ରିଟର୍ନ ହେବେ ଫେର୍ ଘରକେ। ତ ଗାଇସ୍, ଇଟା ଆମେ ପହଞ୍ଚି ଗଲୁ ପାଷ୍ଟିଗୁଡ଼ିକେ। ଇଥିରୁ ପୁରା ଭବାନୀପାଟଣା ରେଲୱେ ଷ୍ଟେସନ ତକର ଭ୍ୟୁ ଆପଣମାନେ ଦେଖନ୍ ଆଉ ଏନ୍ଜୟ କରନ୍ ଗାଇସ୍। ଇଟା ଆମେ ଆସିକିନା ପହଞ୍ଚି ଗଲୁ ଭବାନୀପାଟଣାକେ। ଇନୁ ଜଷ୍ଟ ଟିକେ ଆଗକେ ଆମେ ରାଇଟ୍ ଟର୍ନ ନେଲା ପରେ ଆସବା ଆମର ରେଲୱେ ଷ୍ଟେସନକେ ରାସ୍ତା। ତ ଗାଇସ୍, ଆପଣମାନେ ଦେଖନ୍, ଇଟା ଆମେ ରାଇଟ୍ ଟର୍ନ ନଉଛୁଁ। ଆଉ ଇନୁ ଜଷ୍ଟ ଟିକେ ଆଗକେ ଗଲା ପରେ ଅଛେ ଆମର ଭବାନୀପାଟଣା ରେଲୱେ ଷ୍ଟେସନ। ତ ଗାଇସ୍, ଦେଖନ୍। ତ ଇଟା ହଉଛେ ଭବାନୀପାଟଣା ରେଲୱେ ଷ୍ଟେସନକେ ଯିବା ରାସ୍ତା। ଆପଣମାନେ ଦେଖନ୍ ଗାଇସ୍, ସେ ରାସ୍ତାଟା କେନ୍ତା ଅଛେ। ତ ଗାଇସ୍, ଫାଇନାଲି ଆମେ ଇଟା ଆସିକିନା ପହଞ୍ଚି ଗଲୁ ଭବାନୀପାଟଣା ରେଲୱେ ଷ୍ଟେସନକେ। ତ ଇଟା ଏବେ ଆମେ ଗାଡ଼ିକେ ପାର୍କ କରବି ଆଉ ଫେର୍ ଆମେ ଯିମୁ ପ୍ଲାଟଫର୍ମକେ। ତ ଇଟା କାରକେ ପାର୍କ କଲା ପରେ ଆମେ ଇଟା ସମସ୍ତେ ଯାଉଛୁ ଭବାନୀପାଟଣା ରେଲୱେ ଷ୍ଟେସନର ପ୍ଲାଟଫର୍ମକେ। ତ ଗାଇସ୍, ଆପଣମାନେ ଭିଡ଼ିଓକେ ଦେଖନ୍ ଆଉ ଏନ୍ଜୟ କରନ୍। ଆଉ ଇଟା ଆମେ ପହଞ୍ଚି ଗଲୁ ଭବାନୀପାଟଣା ରେଲୱେ ଷ୍ଟେସନର ପ୍ଲାଟଫର୍ମକେ। ତ ଇଟା ଟ୍ରେନ୍ ଆସବା ଆଗରୁ ଇଟା ମୋର୍ ମା ଟିକେ ଇମୋସନାଲ ହେଇଯାଉଛନ୍, ନାନୀ ଆଉ ଭାଞ୍ଜି ମାନେ ଯାଉଛନ୍ ବୋଲିକିନା। ଆଉ ଇଟା ଦେଖନ୍, ପୁରା ମୋର୍ ମା ପୁରା କାନ୍ଦି ପକଉଛନ୍, କାଏଁ ଯେ ବୋଇଲେ ନାନୀ ଭାଞ୍ଜି ସାଙ୍ଗେ ସାଙ୍ଗେ ମୁଇଁ ଆଉ ମୋର୍ ୱାଇଫ ବି ଯାଉଛୁ, ତ ଘର୍ ପୁରା ଖାଲି ହେଇଯିବା, ସେଥିର୍ଲାଗି ମୋର୍ ମା ବହୁତ କାନ୍ଦୁଛନ୍। ହ୍ୟାଲୋ ଗାଇସ୍, ଆମେ ଟ୍ରେନ୍‌ରେ ପହଞ୍ଚିଗଲୁ। ଏବେ ରାୟଗଡ଼ା ଯାଉଛୁ। ମାଇଁ, ମାମୁଁ, ମାମା, ମୁଁ, ଆୟୁଷି। ହ୍ୟାଲୋ ଗାଇସ୍, ଆମେ ଟ୍ରେନ୍ ଷ୍ଟାର୍ଟ ହେଇଗଲା। ଓକେ, ଆମେ ଯାଉଛୁ କୋଉଠିକି? ରାୟଗଡ଼ା। ଓକେ ବେଟା। ତ ଇଟା ଟ୍ରେନ୍ ଭିତରେ ଆମର୍ ସାନ ଭାଞ୍ଜିକେ ଟିକେ ଆମେ ମାମୁଁ ମାଇଁ ମିଶିକିନା ଖେଲଉଛୁ। ଆଉ ଟିକେ ଇଟା ମୁଇଁ ଟାଇମ୍ ପାସ୍ କରଉଛେ ମୋର୍ ବଡ଼ ଭାଞ୍ଜିକେ। ତ ଇଟା ଆମେ ଆସିକିନା ପହଞ୍ଚି ଗଲୁ ରାୟଗଡ଼ା ରେଲୱେ ଷ୍ଟେସନରେ। ତ ଆମକେ ମୋର୍ ଜିଜୁ ନେବା ଲାଗି ଆଇଛନ୍ ତାଙ୍କର୍ କାରରେ। ଇନୁ ଫେର୍ ଯିମୁ ଆମେ ମୋର୍ ନାନୀ ଘରକେ। ତ ଗାଇସ୍, ଆପଣମାନେ ଦେଖନ୍, ଏଟା ହଉଛେ ରାୟଗଡ଼ା ରେଲୱେ ଷ୍ଟେସନ। ତ ଯେତେବେଲେ ଆମେ ରାୟଗଡ଼ାରେ ପହଞ୍ଚିଲୁ, ସେତେବେଲେ ରାୟଗଡ଼ାରେ ଟିକେ ଟିପ୍ ଟାପ୍ ଟିକେ ବର୍ଷା ହଉଥିଲା। ତ ଏଇଟା ସେତେବେଲର ଭ୍ୟୁ ଗାଇସ୍। ତ ଏଇଟା ଆମେ ଚାଲଲୁ ଆମର୍ ନାନୀ ଘରକେ। ଏବେ ଟିକେ ବର୍ଷା ହେବାର୍ ଲାଗି ଏଇଟା ଗ୍ଲାସରେ ଟିକେ ପାଣି ପଡ଼ି ଯାଇଛେ। ତ ଗାଇସ୍, ଆଜିର୍ ଲାଗି ଏତ୍କି। ଆଶା ଲାଗୁଛେ ଆପଣମାନକେ ଆମର୍ ଭିଡ଼ିଓ ଭଲ୍ ଲାଗିଥିବା ବୋଲି। ତ ଯଦି ଆମର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗୁଛେ ବୋଇଲେ ଭିଡ଼ିଓକେ ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍, ଆଉ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିକିନା ଅଲ୍‌ରେ କ୍ଲିକ୍ କରନ୍। ତ ଗାଇସ୍, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା। Till then, bye bye.